ଆଜି ଆମେ ଶିଖ୍ମା ମେମୋରି ମାଷ୍ଟରୀ ଏଣ୍ଡ ଚ୍ୟାଲେଞ୍ଜ, ଯେନ୍ଟାକି 30 ଡେର, ଆଉ ଏଭ୍ରି ଡେ ଗୁଟେ ଗୁଟେ ଭିଡ଼ିଓ ଯେନ୍ଟା ଅପଲୋଡ଼ ହେବା ଏଣ୍ଡ 30 ଡେ ତକ୍ ହେବା। ଆର୍ ଆମର୍ ମେମୋରିରେ ଆମେ କେନ୍ତା କରି ମାଷ୍ଟରୀ ପାଇପାରମା ଏଣ୍ଡ ଇ ମେମୋରି ମାଷ୍ଟରୀରେ ଆମେ କାଣା କାଣା ଶିଖ୍ବାର୍ ଲାଗି ପାଏମା, ଚାଲୁନ୍ ଆମେ ପହଲା ଜାନ୍ମା। ପହଲା ଯେନ୍ଟା ୱିକ୍ରେ ଆମେ ମେମୋରି ଫଣ୍ଡାମେଣ୍ଟାଲ ଉପରେ ଯେନ୍ଟା ଶିଖ୍ମା, ତ ପହଲା ଡେ 1ରେ ଯେନ୍ଟା ଆମେ ଶିଖ୍ମା ଯେ ଆମର୍ ମେମୋରି କେନ୍ତା କରି ଯେନ୍ଟା କି କାମ୍ କରସି, ଆଉ କେନ୍ ତରିକାରେ ଯେନ୍ଟା ଆମେ କାମ୍ କଲେ ଆମର୍ ମେମୋରିରେ ଆମେ ୟାଦ୍ ରଖିପାରମା, ଆମେ ଡେ 1ରେ ଶିଖ୍ମା। ଡେ 2ରେ ଶିଖ୍ମା ଆମର୍ ମେମୋରିକେ ବୁଷ୍ଟ କରବାର୍ ଏନ୍ତା କେନ୍ କେନ୍ ହ୍ୟାବିଟ୍ ଯଦି ଆମେ ୟୁଜ୍ କର୍ମା, ତ ଆମର୍ ମେମୋରି ଆର୍ ଟିକେ ବୁଷ୍ଟ ହେଇପାରବା, ଆଉ ଟିକେ ଇମ୍ପ୍ରୁଭମେଣ୍ଟ ଆମେ କରିପାରମା। ଏଣ୍ଡ ଡେ 3ରେ ଆମେ ଶିଖ୍ମା ଆମର୍ ଅବଜର୍ଭେସନ୍ ପାୱାରକେ ଆମେ କେନ୍ତା କରି ବଢ଼ାମା, ସେ ଜିନିଷ୍ ଶିଖିପାରମା। ଆଉ ଡେ 4ରେ ଆମର୍ ଫୋକସ୍ ଏଣ୍ଡ କନସେନ୍ଟ୍ରେସନ୍କେ କେନ୍ତା କରି ଆମେ ଇମ୍ପ୍ରୁଭମେଣ୍ଟ କର୍ମା, ତ ସେହି ଟେକ୍ନିକ୍ ଆମେ ଶିଖ୍ମା ଡେ 4ରେ। ଏଣ୍ଡ ଡେ 5ରେ ଆମେ ଶିଖ୍ମା ଭିଜୁଆଲାଇଜେସନ୍ କରି କରି ଆମର୍ କେନ୍ତା କରି ମେମୋରି ପାୱାରକେ ଆର୍ ବି ଆମେ ବେଟର୍ ଇମ୍ପ୍ରୁଭମେଣ୍ଟ କରିପାରମା, ଆମେ ଶିଖ୍ମା ଡେ 5ରେ। ଆଉ ଡେ 6ରେ ଶିଖ୍ମା ଆମେ ଏସୋସିଏସନ୍ ଟେକ୍ନିକ୍ ମେଥଡ଼, ଯେନ୍ ମେଥଡ଼କେ ୟୁଜ୍ କରି କରି ଆମେ କେନ୍ସି ବି ଜିନିଷ୍କେ ୟାଦ୍ ଇଜିଲି ରଖିପାରମା। ଆଉ ଡେ 7ରେ ଆମର୍ କେନ୍ତା କରି ଆମେ ରିଭ୍ୟୁ କର୍ମା, ଆର୍ ଆମେ ମେମୋରିର ଏନ୍ତା କିଛି ଏକ୍ସରସାଇଜ୍ ଶିଖ୍ମା। ଆଉ ଇ ଚ୍ୟାଲେଞ୍ଜକେ ଆମେ ଯେତେବେଲେ 30 ଡେ ତକ୍ ଆମେ ଯେତେବେଲେ କମ୍ପ୍ଲିଟ୍ କର୍ମା, ଆମର୍ ମେମୋରି ସୁପର ପାୱାର ମେମୋରି ବନି ଯାଇଥିବା, ଆର୍ ଆମେ ମେମୋରି ମାଷ୍ଟର ବନିଯିମା। ତ let's congratulation and start. ତ ଡେ 1ରେ ଆମେ ଯେନ୍ଟା ଶିଖ୍ମା ଆଜି, ତ ଆମର୍ ମେମୋରି କେନ୍ଥି କାମ୍ କରସି। ଆପଣ ଜାନିଥିବେ, କିଛି ଲୁକ୍ ବହୁତ କମ୍ ପଢ଼ିକରି ବି ୟାଦ୍ ରଖିପାରସନ୍, ଆଉ ବହୁତ ଲୁକ୍ ବହୁତ ଟାଇମ୍ ତକ୍ ପଢ଼ିକରି ବି ୟାଦ୍ ରଖି ନାଇଁ ପାରନ୍। କିଛି ଲୁକ୍ ବହୁତ ଜଲ୍ଦି ୟାଦ୍ ରଖିପାରସନ୍, ଆଉ କିଛି ଲୁକ୍ ବହୁତ ଜଲ୍ଦି ଭୁଲି ଯାଏସନ୍। ତ ଆମର୍ ସିମ୍ପଲ୍ ଫଣ୍ଡାମେଣ୍ଟାଲ ଏ, ଏଥିରେ ଆମେ କାଁ କର୍ମା, କେନ୍ସି ବି ଜିନିଷ୍କେ ଆମେ ପହଲା ଥରେ ପଢ଼ବାର୍ ଅଛେ, ଆଉ ଓଭରଭ୍ୟୁ ଆମକୁ ଡେଲି କରବାର୍ ଅଛେ, ପ୍ରାକ୍ଟିସ୍। ଏକ୍ଜାମ୍ପଲ୍, ଆଜି ଆମେ କାଁ କର୍ମା, ପହଲା ଯଦି ଆପଣ ଗୁଟେ ଚାପ୍ଟରକେ ନଉନ୍, ଆଉ ଗୁଟେ ଚାପ୍ଟରକେ ପହଲା ଥରେ ପଢ଼ୁନ୍, ପହଲା ଥରେ ପଢ଼ୁନ୍, ଆଉ ପଢ଼ି ସାରିଲା ପରେ ତାହାକେ ଥରେ ଆପଣ ରିଭ୍ୟୁ କରବେ, ଥରେ ପ୍ରାକ୍ଟିସ୍ କରବେ, ଆଉ ଥରେ ରିଭ୍ୟୁ କରିଦେବେ। ତାପରେ ଧୀରେ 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 ନେକ୍ସଟ ଡେରେ ଫିର୍ ଆପଣ ସେହି ଚାପ୍ଟରକେ ପଢ଼ିକରି ଫିର୍ ଥରେ ତାହାକେ ରିଭ୍ୟୁ କରବେ। ତାପରେ ଆପଣଙ୍କୁ କାଣା ରିଜଲ୍ଟ ଆସ୍ବା, ମତେ କମେଣ୍ଟ କରିକରି ବତାବେ। ଆଉ ଇ ଟେକ୍ନିକ୍ କଲା ପରେ କେନ୍ସି ବି ଜିନିଷ୍କେ ଆମର୍ ମେମୋରିକେ ବାର ବାର ଆମକୁ ଇନଫର୍ମେସନ୍ ଦେବାକେ ପଡ଼ବା, ଆଉ ବାର ବାର ସେ ଜିନିଷ୍କେ ଆମକୁ ଦେଖବାକେ ପଡ଼ବା, ତେନେ ଯାଇକରି ଆମର୍ ମେମୋରି କାମ୍ କରବା। ତ ମେମୋରି କେତେବେଲେ କାମ୍ କରବା, ଆମର୍ କନସେନ୍ଟ୍ରେସନ୍ କେତେବେଲେ ହେବା? ଯେତେବେଲେ ଆମେ ଗୁଟେ ଟପିକ୍କେ ପଢ଼ୁଛୁଁ, ତ ସିର୍ଫ ପଢ଼ୁନ୍ ନାଇଁ, ଯେତେବେଲେ ପଢ଼ୁଛନ୍ ଆପଣଙ୍କର ମାଇଣ୍ଡରେ ଇଟା ରଖିକରି ପଢ଼ୁନ୍ ଯେ ଇ ଟପିକ୍ ପଢ଼ଲା ପରେ ମୁଇଁ କାଣା ଶିଖିପାରମି ଏଥିରୁ, ଆଉ ଇ ଟପିକ୍ ଶିଖଲା ପରେ ମୁଇଁ ମୋର୍ ରିଏଲ୍ ଲାଇଫ୍ରେ କେନ୍ ଜାଗାରେ ମୁଇଁ କାମରେ ଲଗେଇ ପାରମି, ଆଉ ପ୍ରାକ୍ଟିକାଲ ଦୁନିଆରେ କେନ୍ କେନ୍ ଜାଗାରେ ଆପଣ ଯେନ୍ ଟପିକ୍ ପଢ଼ଲେ ସେ ଜିନିଷଟା ଅଛେ କିମ୍ବା କନେକ୍ଟ ହଉଛେ। ତ ସେ ଜିନିଷ ଯେତେବେଲେ ପ୍ରାକ୍ଟିକାଲ ଲାଇଫ୍ରେ ଯେତେବେଲେ କନେକ୍ଟ କରବେ, ଆପଣଙ୍କର ମେମୋରି ଧୀରେ ଧୀରେ ବହୁତ ଲଙ୍ଗ୍ ଟାଇମ୍ ତକ୍ ୟାଦ ରଖିପାରବେ, ଆର୍ ଆପଣଙ୍କର ମେମୋରି ଧୀରେ ଧୀରେ ଇମ୍ପ୍ରୁଭମେଣ୍ଟ ବି ହେବା। ଆଉ ରହେଲା ଜିନିଷ ଯେନ୍ଟାକି ଆପଣ କେନ୍ସି ବି ଜିନିଷ ଯେତେବେଲେ ଆପଣ ଥରେ ପଢ଼ୁଛନ୍, ଆଫ୍ଟର 1 ଆୱାରରେ ମିନିମମ୍ 5ରୁ 10 ମିନିଟ୍ ଭିତରେ ତାହାକେ ଥରେ ରିଭିଜନ୍ କରିଦଉନ୍। ଆଉ 1 ଡେ 24 ଘଣ୍ଟାରେ ଥରେ ତାହାକେ ରିଭିଜନ୍ କରୁନ୍, ଆଉ 1 ୱିକ୍ରେ ଥରେ ରିଭିଜନ୍ କରୁନ୍, ଆଉ ମନ୍ଥଲି ଥରେ। ଏନ୍ତା ଯଦି ଚାର୍ ଥରରୁ ପାଞ୍ଚ ଥର ଯଦି ରିଭିଜନ୍ କରବେ, ଆପଣଙ୍କର ମେମୋରି 100% ଇମ୍ପ୍ରୁଭମେଣ୍ଟ ଯେନ୍ଟାକି ହେବା। ଦେଖିଥିବେ, ଆଉ ଗୁଟେ ଏକ୍ଜାମ୍ପଲ୍ ମୁଇଁ ଯେନ୍ଟା ଦେମି, ଆମେ ଯେତେବେଲେ ଗୁଟେ ବ୍ୟକ୍ତିକେ ଥରେ ଦେଖସୁଁ, ଆମେ ପହଲା ଥର ହିଁ ଆମେ ତାର୍ ବାବଦରେ ତାହାକେ ୟାଦ ନାଇଁ କରୁ। ଯେତେବେଲେ ଦୁଇଥର ଦେଖମା, ତାପରେ ଆମେ କହେମା, ଇ ବ୍ୟକ୍ତିକେ କେନେ ତ ମୁଇଁ ଦେଖିଥିଲି, ଆଇଦର ୟାଦ ନାଇଁ ହେବାର୍, ବଟ୍ କେନ୍ ଜାଗାରେ ତ ଦେଖିଥିଲି। ଯେତେବେଲେ ତିନ୍ ନମ୍ବର ଥର ଦେଖମା, ଆମେ ତାର୍ ନାଁ ବି ୟାଦ ରଖିଦେମା। ଆଉ ଚାର୍ ନମ୍ବର ଥର ଯେତେବେଲେ ଆମେ ମିଟ୍ କର୍ମା, ତାର୍ ବାବଦରେ ବହୁତ କିଛି ଆମେ ଯେନ୍ଟା ଜାନି ଯାଏସୁଁ। ସେମ୍ ଟୁ ସେମ୍ ଆମେ ଯେତେବେଲେ ଗୁଟେ ଟପିକ୍ ପଢ଼ୁଛୁଁ, ତ ଆମେ ଟପିକ୍କେ ପଢ଼ିକରି, ଥରେ ପଢ଼ିକରି ଛାଡ଼ି ନାଇଁ ଦଉନ୍, ବଟ୍ ସେ ଟପିକ୍କେ ପଢ଼ଲା ପରେ ଆଉ ଥରେ ରିଭିଜନ୍ କରୁନ୍, ଘଣ୍ଟେରେ ଥରେ, ୱାନ୍ ଡେରେ ଥରେ, ୱିକଲି ଥରେ ଆଉ ମନ୍ଥଲି ଥରେ। ଦେଖିବେ, ଆପଣଙ୍କର ମେମୋରି ଧୀରେ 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 ପ୍ରୋଗ୍ରେସ୍ କରବା। ଆଉ ଯଦି ଇ ଭିଡ଼ିଓ ପସନ୍ଦ ଲାଗଲା ଆପଣଙ୍କୁ, ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବା ନାଇଁ ଭୁଲୁନ୍। Myself Achyutananda Behera, by profession as a mind trainer and memory coach. ଆଉ ନେକ୍ସଟ ଭିଡ଼ିଓ ବି ନାଇଁ ଭୁଲବେ ଜରୁର। Thank you, ନମସ୍କାର।